ଟିକେ ଆର୍ ଛନି କରି ରହିଲେ ସବୁ କିଛି ମିଲସି ପାର୍ଟନର, ନାଇଁ କି? ବାଲିକୁନ୍ଦା ଭ୍ୟୁ ପଏଣ୍ଟ। ଦେଖାଲାନି ତ ଆରେ। କାହାକେ ହେଲେ ପଚାର ରେ ବିକି। ଗଲା ବେଲେ ଏଠି ଗୋଟେ ସଟ୍ ନେବା କି? ତ ଭାଇ ବହିନୀ ମାନେ, ଦେଖି ପାରୁଥିରିସା, ଏଟା ହେଲା ଭ୍ୟୁ ପଏଣ୍ଟ। ମୋର ବ୍ୟାକଗ୍ରାଉଣ୍ଡ ଦେଖି ପାରୁଥିରିସା। ଗାଲିକଣ୍ଡା ଡଙ୍ଗରେ କୁନ ବାଟେ ଯିବା ମା? ଏଟା ସେ ନା? ଏଟା ସେ? ହଁ, ଏଟା ସେ। ଡଙ୍ଗର ଉପରେ କୁନ ଦିଗେ ଚଘବା? ସେ କତେ ସେ ଖର୍ନାଲୁ। ହଁ, ସେ ବାଟେ ଯିବାର ଅଛି? ହଁ, ସେ ବାଟେ। ଓହୋ। ହଁ। ହଁ। ଆଗକୁ ଯିବା, ଆଗେ ଆଗେ ଯିବା, ଆଗେ ଯିବା। ତ ଭାଇ ବହିନୀ ମାନେ, ଦେଖି ପାରୁଥିରିସା, ଏଟା ହେଲା ଗାଲିକଣ୍ଡା ଭ୍ୟୁ ପଏଣ୍ଟ। ତ ଏବେ ଆମେ ଆଗକେ ଯିବୁ, ଆଗକେ ଯାଇକରି ଡଙ୍ଗର ଉପରେ ଯିବୁ। ତ ତାର ପଛେ ଇଥି ଆଇଲା ପରେ ଇଥି ଆମେ ଗୋଟେ ଦୁଇଟା ସଟ୍ ନେବୁ ଇଥି, ଦେଖି ପାରୁଥିରିସା। ତ ଏବେ ଯିବୁ ଆଗକେ। ଆଜି ତ ରବିବାର। ତ ଭାଇ ବହିନୀ ମାନେ, ଦେଖି ପାରୁଥିରିସା, ଆମେ ଅଧା ଦୂର ଚଘଲୁ ବେ। ମୋର୍ ପଛେ ଅଛେ ସୁନୀଲ, ଗୋଟେ ବଡ଼ଟା ବେଗ ବହି କରି ଚଘଲାନି, ପାରି ନା ପାରି। ତାର ପଛେ ସବକେ ଲାଷ୍ଟ ଅଛେ ସୁଭାଷ। ବାକି ଆମର ଟିମ୍ ପିଲାମାନେ ସବୁ ଉପରେ ଚଘଲା ଏବେ ଟପ୍ ତି। ତ ଦେଖି ପାରୁଥିରିସା, ରାସ୍ତା କେନ୍ତି ଅଛେ, ଏନ୍ତି ଚଘବାର ପଡ଼୍ସି। ଆରେ ଏ ବାଟେ ତ ବୋଲେ ଦେଖି ପାରୁଥିରିସା, ମୁଇଁ ସ୍ୱେଟର ବେଟ ଦେଲି, ଉପରେ ଚଘି ଚଘି ଏନ୍ତି ଗରମ ହେଇଗଲା ଆରେ କହିବାକେ ନାଇଁ। ସୁନୀଲ, ଜଲଦି ଜଲଦି ଆ। ତ ଭାଇ ବହିନୀ ମାନେ, ଆମେ ରହିଗଲୁ ପଛେ, ଆମର ଟିମ୍ ପିଲାମାନେ ସବୁ ଚଘଲା ଆରି ଆମକେ ଲାଗି ପାଗାଇଲାଇନ, ବେଗି ଆସା, ଲେଟ୍ ହେଇସି ବୋଲି। ମୁଇଁ ଏନ୍ତି ତାକି ଯାଇ ଅଛି ଘାଟି ଚଘି ଚଘି, ତ ମୁଇଁ କଥା ମିଶା ଭଲସେ କହି ନା ପାରିଲିନି। ତ ଯିବୁ ଉପରେ ଗଲେ ଦେଖାଇବି, ବହୁତ ସୁନ୍ଦର ଜାଗା ଅଛି ପୁନି, ଜାଗା ଦେଖବାକୁ ବହୁତ ଏକ୍ସାଇଟେଡ୍। ମାନେ ପଛେ ଦେଖି ପାରୁଥିରିସା ସୁଭାଷ ଅଛି, ଆରେ ଏଟା ସୁନୀଲ, ଆରେ ଏନ୍ତି ଅଛି, ଏ ତଲେ ରାସ୍ତା ଅଛି, ଆମେ ଯେନ୍ତି ଗାଡ଼ି ରଖି କରି ଆଇଲୁ, ତାର ପଛେ ଉପରେ ଏ ବାଟେ ଯିବୁ ଆମେ। ରନିଂ କରୁ କି ସୁନୀଲ? ତ ଭାଇ ମନକେ ଯଦି କେବେ ଏତି ଆଇସା ବୋଲେ ସୁଙ୍କେରମେଟୁ ନି 3-4 କିଲୋମିଟର ଆଗକେ ପଡ଼୍ସି। ସେତି ଗାଡ଼ି ପାର୍କିଂ କରି କରି ନେଇକି ଏ ବାଟେ ଚଘବାର ପଡ଼୍ସି। ତ ବହୁତ ବଢ଼ିଆ ଜାଗା ଅଛେ, ପୁରା ଟପେଷ୍ଟ ହିଲ୍ ଏଟା ଆମର ଯେନ୍ତି କି ଦେଓମାଳି ଯେନ୍ତି, ତ ଏତି ସେନ୍ତି ଦେଖୁ। ତ ଭାଇ ବହିନୀ ମନ, ମୁଇଁ ବେଶୀ ତାକି ଗଲି, ମୁଇଁ ଆରେ କିଛି କହି ନା ପାରିଲିନି। ଏବେ ସିଧା ଉପରେ ଗଲେ ଦେଖାଇବି କେନ୍ତି କାଇଟା ଅଛେ। ତ ଆମର ଭିଡ଼ିଓ ଦେଖତେ ରୁହା, ଆମେ ଉପରେ ଯିବୁ, ଉପରେ ଯାଇକିରି ସବୁ କିଛି ଦେଖାଇବି। ତ ସୁନିଲ, ଏବେ ଯିବ? ଯିବା। ଓକେ, ଲଗା ଜୟ। ଏତେ ଘାଟି ନାହିଁ ମାତ୍ରରେ ସୁନିଲ। ଏ ବାଟକେ ଗୋଟେ ଥର ବରା ଯାଇ ଅଛୁ ଯେ, ଏନେ ଦେଖି ନ ରହିଲି। ଆବା ଏ ଦେଖ, ସିନ୍ଧି ବୁଟା ମାନେ। ତ ଭାଇ ବହିନୀ ମାନେ, ଫାଇନାଲି ମୁଇଁ ପାଖାପାଖି ପହଞ୍ଚି ଗଲି। ଦେଖିପାରତେ ଇସା, ମୁଇଁ ଲାଷ୍ଟ ଟର୍ନ ଲଗେଇ ଆଇଲି। ପାଣି ପିଇ ପିଇ ବୋଟଲ ପାଣି ସରିଗଲା। ତ ଏତିକେ ଯଦି ଆଇସା ବୋଲେ ଜିନ୍ ପ୍ୟାଣ୍ଟ ଖାସ୍ କରି ପିନ୍ଧା ନାଇଁ, ନହେଲେ ଆମର ଫେର୍ ଅସୁବିଧା ହେଇସା, ଚଘବାକେ ବହୁତ ପ୍ରୋବ୍ଲେମ୍ ହେଇସି। ତ ଏବେ ପହଞ୍ଚି ଗଲୁ ଆମର ଡେଷ୍ଟିନେସନ୍ ପ୍ଲେସ୍ ଥି। ତ ଦେଖୁ କେନ୍ତି ହେଲା ଅଛେ। Oh, wow, beautiful place. ୟା, ଏଟା କେନେ ପ୍ଲେସ୍ ଅଛେ ତେବେ? ପ୍ଲେସ୍ କିଛି ନାଇଁ ସାର୍। ହଁ। ଏ ସେ ପାଖରେ ଗଲେ ଯେମିତି ଅଛି ନାଇଁ କି? ନେ, ସୁରଜ। ଖତରନାକ ନାଇଁ କି? ତ ଭାଇ ବହିନୀ ମନ, ଏଟା ଜଷ୍ଟ ଆରମ୍ଭ। ଆରି ଉପରେ ଯିବାକେ ପଡ଼ସି, ସେ ଉପରେ। ତ ଧର। ଉପରେ ଯିବା। ନାଇଁ, ଏତିକି ଗୋଟେ ସୁଟ୍ କରବ ତା, ହିରୋଇନର। ନେ। ସିଙ୍ଗଲ ଅଛି କି ନାଇଁ ଯେ? ଅଛି। ତାରଟା କରବା, ଡ୍ରୋନ୍ କଲେ ବାଇଁ। ତ ଭାଇ ବହିନୀ ମନ, ଦେଖି ପାରତେ ରହିସା, ଏଟା ହେଲା ଗାଲିକଣ୍ଡା ଡଙ୍ଗର। ଏଟା ଜଷ୍ଟ ଆରମ୍ଭ ଷ୍ଟେପ୍ ଲଗେଇ ଅଛୁ ଆମେ। ଆରି ସେ ଉପରେ ଯିବୁ, ସବୁ କିଛି ଦେଖାଇବୁ। ଇତି ଆମେ ପୂଜା କରବୁ, ତାର ପଛେ ଏ ପାଖାପାଖି ଗୋଟେ ସଟ୍ ନେବୁ, ତାର ପଛେ ଆରି ଆମେ ଉପରେ ଯିବୁ। ତ ଦେଖତେ ରୁହା, ମୁଇଁ ସବୁ କିଛି ଦେଖାଇବି। ରାସ୍ତା କେତେ ଗାଡ଼ି ଏଖନେ ରେ। ପତ୍ର ନିଅ। ସାମାନ କାଣା? ଗିମ୍ବଲ ଝିକ୍। ଯେମିତି ପ୍ରୋବ୍ଲେମ୍, କିଛି ପ୍ରୋବ୍ଲେମ୍ ନାହିଁ, ନାଇଁ ସାର୍? ବାର୍ତ୍ତା ଆଉ କ'ଣ କହୁଥିଲେ? ନାଇଁ। अगले सुन से नहीं। ତ ଭାଇ ବହିନୀ ମନ, ମୋର୍ ବ୍ୟାକ୍ ସାଇଡ୍ ବାଟେ ଦେଖି ପାରତେ ରହିସା, ବୋଲେ ଏତେ ଖତରନାକ ଜାଗା ଅଛେ କି ଏ ପାଖେ ଛିଡ଼ା ହେବାକେ ମିଶା ମକେ ଡର ଲାଗିଗଲାନି। ତ ଦେଖି ପାରତେ ରହିସା, ସେ ରୋଡ୍ ଦେଖି ପାରତେ ରହିସା, ସେତିକି ଆଇଲୁ ଆମେ, ସେତିକି ଆସିକରି ଏ ବାଟେ ବୁଲି କରି ଏମିତି ଆଇଲୁ। ଆରେ ପାଖେ ଯା ନାଇଁ। ସେ ବାଟେ ଯା ନାଇଁ। ସେ ବାଟେ ଯାଏ ଅଛି। ଆଖି କିନ୍ଦ୍ରି ଯାଇସି। ତ ଭାଇ ବହିନୀ ମନ, ମୁଇଁ ଏ ପାଖେ ଛିଡ଼ା ହେବାକେ ମିଶା ମୋର୍ ହାତ ଗୋଡ଼ ଥରି ଗଲାନି। ଏତେ ଖତରନାକ ଜାଗା ଅଛେ, ହେଁ? ତ ଦେଖି ପାରତେ ରହିସା, ଦିଶଲାନି କି ନାଇଁ ମୁଇଁ କହି ନା ପାରି। ତ ଏତେ ଗୋଟେ ଆମର ଡ୍ରୋନ୍ ସଟ୍ ନେବୁ। ତ ଆରି ଉପରେ ଯିବୁ, ତାର ପଛେ ଦେଖାଇବି। କାହିଁକି ବୋଲେ ମୁଇଁ ପ୍ରପରଲି ଏ ଜାଗାଟା ଦେଖାଇ ନା ପାରଲିନି। କାହିଁକି ବୋଲେ ଏ ଅଲପ ଏତିକେ ପୁରା ତଲେ ଚିଣ୍ଡି ଯାଇ ଅଛେ, ଏତେ ଗଭୀର ଖାଲ ଅଛେ, ତ ଏ ପାଖେ ଠିଆ ହେବାକେ ମିଶା ମକେ ଡର ଲାଗଲାନି, ତ ପ୍ରପରଲି ଦେଖାଇ ନା ପାରି। ଏଟା ଆମେ ଡ୍ରୋନ୍ ସଟ୍ ନେବୁ, ଗୋଟେ କ୍ଲିପ୍ ଏତି କରବୁ, ଆମର ଫୁଲ୍ ଭିଡ଼ିଓ ଥି ଦେଖି ପାରସା ଏ ସିନେରୀ। ତ ସାଙ୍ଗମାନେ, ଆମେ ନାଇଁ କି ଏତେ ଅଲରେଡ଼ି ଆସି ପହଞ୍ଚିଲୁ। ତ ଭିଉ ଏତେ ବଢ଼ିଆ ଅଛି ନାଇଁ କି, ବହୁତ ବଢ଼ିଆ ଲାଗଲାନି ଏତେ ଆସି କରି। ତ ରାହୁଲ ସାର୍ କିଛି କହିବେ? ତ ଇତି ଆଇଲେ ନାଇଁ କି ଏତେ ମଜା ଲାଗ୍ସି, ଏତେ ଖୁସି ଲାଗ୍ସି, ପୁରା ବିନ୍ଦାସ ଲାଗ୍ସି। ତ କାଇଟା ବୋଲେ ନାଇଁ କି ମୁଇଁ ଯେନ୍ ଜାଗା ଠିଆ ହେଲି ଅଛି, ତାର ଜଷ୍ଟ ଅଲପ ସେତିକେ, ସେତି ନାଇଁ କି ପୁରା ଏତେ ଗଭୀର ବୋଲେ ଆମେ ଆଖି ଦେଖି ନୁହେଁ, ଏନ୍ତି ପୁରା କଟିଗଲା ଅଛି। ତ ଏ ପାଖେ ଠିଆ ହେବାକେ ମିଶା ମୋର ହାତ ଗୋଡ଼ ତରିଗଲାନି। ଫାର୍ଷ୍ଟ ଟାଇମ୍ ବୋଲେ ଏନ୍ତି ଗୋଟେ ସିନେରୀ ଦେଖିଲିନି, ଯୋଉଟା କି ଆମେ ସିନେମା ମାନକେ ଦେଖି ରହିବାର ହେଇସି। ତ ସେନ୍ତି ଏତି ଏତେ ଖତରନାକ ଜାଗା ଅଛେ ଯେ ମିଶା ଇସା ବହୁତ କେୟାରଫୁଲି ଦେଖିକିରି ବୁଲବାର ଅଛେ। ତ ଏନ୍ତି ଅଛେ, ମୁଇଁ କାଇଟା କହିବି, ଡର ଲାଗିଗଲାନି। ବହୁତ ପୁରା ଡେଞ୍ଜରସ୍ ଜାଗା ଅଛେ ଭାଇ ମାନେ, ଏଠି କେବେ ଆଇସା ବୋଲେ ନାଇଁ କି ଟିକେ ବି କେୟାରଫୁଲ ରେ ଟିକେ ବୁଲାବୁଲି କରି ଯାଇସା। ହଁ। ବହୁତ ଡେଞ୍ଜରସ୍ ଜାଗା ଅଛେ। ତ ଆମେ କେ ନାଇଁ କି ଏବେ ପାଖାପାଖି ଯିବାକେ ମିଶା ବହୁତ ଡର ଲାଗଲାନି। ତ ତମକେ ଡ୍ରୋନ୍ ସଟ୍ ରୁ ଦେଖାଇବୁ କେନ୍ତି ଅଛେ ଜାଗା। ହଁ। ତ ଦେଖା। ତ ଭାଇ ବହିନୀ ମନ କ୍ଷମା କରା, କାଇକେ ବୋଲେ ଆମେ ଏ ପାଖି ଯିବାକେ ଡର ଲାଗଲାନି କି ତଲର ସିନେରୀ ଆମେ କିଛି ଦେଖାଇ ନା ପାରଲୁନି ତମକେ। ତ ଆମେ ବ୍ଲଗ୍ ଥି ତ ଦେଖାଇ ନା ପାରୁ। ଏବେ ଏତି ନାଇଁ କି ଡ୍ରୋନ୍ ସଟ୍ ନେବୁ, ତ ଡ୍ରୋନ୍ ସଟ୍ ଏନ୍ଜୟ କରସା, ଦେଖସା ଆମର ଫୁଲ୍ ଭିଡ଼ିଓ ଥି। ତ ଦେଖିଲେ ଜାନି ପାରସା ଜାଗା କେତେ କଥା। ସେ ତଳେ ଯାଇଥିଲା ଭାଇ, ତଳେ। ଏ ଦିଶା ଲାଷ୍ଟ। ବାହ, ଏତେ ବଢ଼ିଆ ଅଛି ଜାଗା। ସାର୍, ଏ ସାଇଡ୍ରେ ଦେଖାଉଛି। ଦେଖେଇଛି କାଏ, ଡ୍ରୋନ୍ ସଟ୍ ନେବା ନାଇଁ କି? ହଁ। ତ ଭାଇ ବହିନୀ ମାନେ ଦେଖି ପାରତେ ରହିସା, ଏ ଜାଗା ଏତେ ଖତରନାକ, ଏତେ ଡେଞ୍ଜର ଅଛେ। ତ ନାଇଁ କି ନରସିଂହ ମୋକେ ଧରି ଅଛେ, ଧାରା ଧାରା ହେଇକରି ବ୍ଲଗ୍ କଲେନି। ଆରେ ସେ ବାର ସୁଭାଷ ସାର୍ ଆଇଲାନି, ତ ମୋକେ ତ ଡର ଲାଗଲାନି ଏତି ଠିଆ ହେବାକେ ମିଶା, ସେଟା ପାଇଁ ବୋଲିକରି ଏତି ଧରା ଧରି ହେଇକରି ନାଇଁ କି ଅଲଗା ବାଟେ ଦେଖତେ ରହିଲି। ତ ଏବେ ତମକେ ଦେଖାଇବୁ, ଆମର ସବୁ ଟିମ୍ ଆଇଲା ପଛେ ଆମେ ଦେଖାଇବୁ। ସୁଭାଷ ସାର୍, ସୁଭାଷ ସାର୍ କିଛି କହିବେ? ହଁ, ଆମର ସୁଭାଷ ଭାଇନା କିଛି କହିବେ। ତ ଭାଇନା, ଏଠି ଆଇଲାରୁ କେମିତି ଲାଗୁଛି, ପ୍ଲେସଟା କେମିତି ବୋଲେ, କେବେ ଏମିତି ଜାଗାରେ ଆସିଥିଲ କି ତମ ଲାଇଫରୁ ଗଲା ପରେ ଏମିତି କେମିତି ଫିଲ୍ ହଉଛି, କେମିତି ଟିକେ କୁହ ଏ ବିଷୟରେ। ମୁଁ ଆଉ କିଛି କହିପାରିବି ନାହିଁ ସାର୍। ଏଠି ବହୁତ କିଛି, ଏମିତି ଜାଗାରେ ଆସିନଥିଲୁ କେବେ। ହଁ। ଜାଗା ବହୁତ ଭଲ ଅଛି। ଯ ଟିକେ କେୟାରଫୁଲରେ ଟିକେ ବୁଲାବୁଲି କରାଯିବା ପାଇଁ ଟିକେ ପଡ଼ବ, ଆଉ ବହୁତ ଡେଞ୍ଜରସ୍ ଜାଗା ଅଛି। ତ ଦେଖ ଭାଇମାନ, ବହୁତ ଡେଞ୍ଜରସ୍ ଜାଗା। Wow, wow, wow. ଇଆଡ଼େ ଟିକେ ରେଷ୍ଟ ନେଉଛନ୍ତି। ଭାଇ, ଏଇଠି ଆସିକି କେମିତି ଲାଗୁଛି? ଭଲ ଲାଗୁଛି। ଭଲ ଲାଗୁଛି। ଆଉ କେମିତି ମାନେ ଭାଉଜ କଥା ମନେ ପଡୁଛି ବୋଧେ, ଟିକେ ଦୁଃଖରେ ଅଛ ଜଣା ପଡୁଛି। ଧୋକା ଦେଇଦେଲା। ଧୋକା ଦେଇଦେଲା। ଆଚ୍ଛା, ଏଇଟା ତ ବହୁତ ଦୁଃଖର ବିଷୟ। ଆଉ ଜଣେ ଭାଇକୁ ପଚାରିବା। ଇଏ ହେଉଛି ଆମର ସୁଭାଷ, ଆମର ଯିଏକି ଆମର ବଡ଼ ଭାଇ। ଇଏ ସବୁବେଲେ ମୋତେ ସବୁ ସାଥ ଦେବେ ଆଉ ମୋ ସାଙ୍ଗରେ ସବୁବେଲେ ଦୁଃଖ ସୁଖ ସବୁ ଏମିତି ମାନେ ସବୁଥିରେ ମୋତେ ସାଥ ଦେବେ। ତ ସୁଭାଷ ଭାଇ, ଏଠି ଆସିକି କେମିତି ଲାଗୁଛି? ବହୁତ ବଢ଼ିଆ ଲାଗୁଛି। ଆଉ କେବେ ନ ଆସିଥିଲି। ହଁ, ଆହୁରି? ଫାର୍ଷ୍ଟ ଟାଇମ୍ ଏଇଟା ଆସିଥିଲି। ଆଉ ଯା ବହୁତ ଗୁଡ଼ାଏ ଖୁସି ଲାଗୁଛି ନାଇଁ କି? ହଁ, ଆଉ ଆମର ପିଲାମାନେ ସବୁ ରେଡ଼ି ହେଇଗଲେଣି। ଆଉ ହିରୋ ହିରୋଇନ୍ ମାନେ ତାଙ୍କର ଗୋଟେ ସଟ୍ ନେବାର ଅଛି ଏବେ। ହଁ।